ବର୍ତ୍ତମାନ ଆମେ 96 ନମ୍ବର କ୍ୱେଶ୍ଚିନ୍ କର୍ମା। କାଣା କହିଛେ? A mixture of 150 liter of milk and water containing 20% of water, how much more water should be added so that water become 25% of the new mixture? Okay, ବହୁତ ଇଜି ହେଲା। ପହଲା କାଣା ଅଛେ? ଟୋଟାଲ କେତେ ଦେଇଛେ? 150 ଲିଟର ଅଛେ। କେତେ ଅଛେ? 150 ଲିଟର ଅଛେ। ଓକେ, ଦୁଇଟା ମିକ୍ସ କରି, ମିଲ୍କ ଆରୁ ୱାଟର। ତ ମିଲ୍କ ହେଲା, ମିଲ୍କ କେତେ ଅଛେ? ମିଲ୍କ ଏଣ୍ଡ ୱାଟର ଏଇଟା ଅଛେ। ମିଲ୍କ କେତେ ଅଛେ ଆର୍ ୱାଟର କେତେ ଅଛେ ଆମେ ବାହାର କରମା। ମିଲ୍କ କାଣା କହିଛେ? ଏଇ ଲଗେ ୱାଟର କେତେ ଅଛେ? 20% ଅଛେ ବୋଲଛେ, 20%। ତ 150ର 20% କେତେ ହେସି? ଆମର 30 ହେସି। ତ ଏଇଟା ହେଇଗଲା, ୱାଟର ହେଲା 30। 30 ହେଲା ବେଲେ ମିଲ୍କ କେତେ ହେବା? ମିଲ୍କ ହେଲା, ଆମେ ଜାଣିଛୁ, 150ରୁ 30 କାଟିଲେ 120। ତ ମିଲ୍କ ହେଲା 120। ଓକେ, ତ କାଣା କହିଛେ? ଆମେ ଇ ୱାଟର କେତେ ଆର୍ ପାଣି ମିଶାଲେ ବୋଲଛେ। ତ ମନେକର x ମିଶାନ, x ମିଶାଲେ କାଣା ହେଇଯାଏସି ବୋଲି କହୁଛେ? ଆମର ଏଇ ଯେନ୍ ୱାଟର ଅଛେ ତଲରଟା, ସେଟା ହେଇଯାଏସି 25%, ବୋଲେ ଏଇଟା ତଲେ ହେଇଯିବା 25। ଉପରେ କେତେ ହେଇଯିବା? ଟୋଟାଲ 100%ରୁ 25% ଗଲା ବୋଲେ ଉପରଟା କେତେ ହେବା? ମିଲ୍କ 75% ହେବା। ଓକେ, ହେବା କି ନି? ତ କାଟା ଛାଟା କର୍ମା ଇହାଦେ। 120କେ 120, 30 ପ୍ଲସ୍ xକେ x, ଏଟା 25 ତିରି 75। ତ ଉପରେ ହେଲା 3, ତଲେ ହେଲା 1। ଓକେ, ଏନ୍ତା ବଜ ଗୁଣନ କର୍ମା, 30 ତିରି 90 ପ୍ଲସ୍ 3xକେ 3x, 120କେ 120 ଇକ୍ୱାଲ୍ ଟୁ x, 3xକେ 3x, 120କେ 120, ଏଇ 90ଟା ପ୍ଲସ୍ ଅଛେ, ଇଆଡ଼େ ହେଲା ମାଇନସ୍। ତ କାଟିଦେଲେ କେତେ ହେଲା? X equal to ବାହାର କର୍ମା, ତିନଟା ଗୁଣ ଅଛେ, ଇଆଡ଼କେ ହରଣ ହେବା। 90 ଅଛେ ତାର ଜାଗାତି, ତ 3 ତିରି 9। କେତେ ହେବା? X equal to 3 ତିରି 9। 3 ତିରି 9 ହେବା କା? ଭୁଲ। 120ରୁ 90 କାଟିଲେ କେତେ ହେସି? 120ରୁ ଆମର, ହେଲା, 120ରୁ ଆମର 90 କାଟିଲେ ହେଇଯାଏସି ଆମର 30, 9 30। ତାପରେ ଇଆଡ଼େ 3, ତ 3 ଦଶା 30। ତ x ର ମାନ ହେଇଥିବା କେତେ ବାହାରଲା? 10। କେତେ ବାହାରଲା? 10। କିନ୍ତୁ ଆମେ କାଣା କହିଛେ? ଆମକେ କ୍ୱେଶ୍ଚନରେ କହିଛେ, ଆମକେ କାଣା, କେତେ ମିଶାଲେ ବୋଲଛେ? 10 ମିଶାଲେ, x ମିଶେଇ ଦେନୁ, x ମିଶେଇ ଦେନୁ, ତ x ହେବା ଆମର 10। ତ 10 କେନ ଅଛେ ଦେଖ, ଅପସନ୍ ନମ୍ବର କେନ ଅଛେ? 10 ଲିଟର। ତ ଅପସନ୍ ନମ୍ବର A ହେଲା ଆମର ରାଇଟ୍ ଆନ୍ସର। ଓକେ।